ମନରେ ଖାଲି ଭକ୍ତି ଥିବାର ଦରକାର। ସତେ। ହଁ, ହଁ। ଦେଖିଦେ। କେନ୍ତା ହେଇଛେ ଜାନିଛ? ମହାଦେବକେ ପହେଲା ମୁଇଁ ମାନସି ହୋ, ତାରପରେ ମୁଇଁ ତମକେ ପୂଜା କରସି ହୋ। ନାଇଁ ଭୁଲି ଯିବ ହେ ମୋହନ। ତୁମର ବିନା ଯିବା ଗେ ଜୀବନ। ନେଇ ଗୋ, ମୋର ମନ ନାଇଁ ହେନେ। ପଇସା ନାଇଁ ହେବାର ମୋର୍। ନାଇଁ ଭୁଲି ଯିବ ହେ ମୋହନ। ତମର ବିନା ଯିବା ଗେ ଜୀବନ। ନେଇ ଗୋ, ମୋର୍ ମନ ନାଇଁ ବଢୁଛେ ଯେ। ସୁରରେ ଲଗାବା, ସୁରରେ ଲଗାବା, ଛୁଆ ଦିନେ କାଁ କରୁ? ହଁ, ହଁ। ଟିକେ ଟିକେ ତି ସୁର କରବା। ବତରେ ବତରେ କାମ ଦେବା ବଲ। ଆହା। ମହାଦେବକେ ପହେଲା ମୁଇଁ ମାନସି ଓ, ତାରପରେ ମୁଇଁ ତମକେ ପୂଜା କରସି ହୋ। ମହାଦେବକେ ପହେଲା ମୁଇଁ ମାନସି ହୋ, ତାରପରେ ମୁଇଁ ତମକେ ପୂଜା କରସି। ନାଇଁ ଭୁଲି ଯିବ ହେ ମନ, ନାଇଁ ଭୁଲି ଯିବ ହେ ମୋହନ। ଆଗୋ ମାମୁଁ, ତୁମର ବିନା ଯିବା ଏ ଜୀବନ। ନାଇଁ ଭୁଲି ଯିବ ହେ ମୋହନ, ତୁମର ବିନା ଯିବା ଏ ଜୀବନ। କାଁ ହଉଛ ଗୋ ମାମୁଁ? ତମର ଲାଗି ଭଗବାନ ନାଇଁ ଶୁଣୁଛନ୍। ତମକେ ଜର ଆନୁଛେ? ହେନ୍ତା କାହେ ଯେ ମାମୁଁ ଗୋ, ଭଗବାନ ଶୁଣୁଛନ୍ କି ନି ବୋଲୁଛେଁ? ଏ ବା, ଶୁଣବାଟା ଶୁଣତା। ହଁ, ହଁ। ସେଟା ନାଇଁ ଆନି ବୋଲିକରି ବାବା ତୁକୁ ମନା ହେଇଛେ। କେନ୍ଟା ନାଇଁ ଆନି ବୋଲୁଛ? ସେଟା ଗୋ। କେନ୍ଟା ଗୋ? ହେ ଗୁଲାଟା। ନି ବୋଲୁଛେଁ ଯେ କେନ୍ଟା ବୋ, ତମେ ବୁଝି ନାଇଁ ପାରବାର ତମର କଥା। ଗୁଲାଟା ବୋଲେ ନାଇଁ ବୁଝିଲୁ? ନି, ନି। ନଡ଼ିଆ ଗୋ। ନଡ଼ିଆ ବୋଲୁଛ? ହଁ। ଓଗୋ ମାମୁଁ, ଫୁଲ୍ ଧୀପ୍ ଜାଗର ଜାନିକରି ଚାଲିଛେଁ ଗୋ ପିଲା। ହେଲେ ନଡ଼ିଆଟା ପାସରି ଆଇନି ଘରୁ। ଆର୍ ସେଟା ଯେ? ସେଟା ବୋଇଲେ? ଲାଲି ଗୋ। ଲାଲି ବୋଇଲେ? ମୁଟେ ମୁଟେ ଶୁନି ପାଇଲୁ କାରେ? ନି, ନି। ଲାଲି ବୋଇଲେ ତୋରଟା ହଉଛେ ଗୋଲଟା। ହଁ। ମୋରଟା ଦେଖ ଲମ୍ବା। ବୋଇଲେ କାଣା ସେଟା ବୋଲୁଛ? ସେନ୍ଦୁର, ସେନ୍ଦୁର ବୁତା। ସେନ୍ଦୁର ବୋଲୁଛ? ହଁ, ହଁ। ଯେ କେନ୍ତା କରମି ବୋଲୁଛେଁ? ହଁ। କେନ୍ତା କରମି? କଲେ ଶୁନବେ ଭଗବାନ ବୋଲୁଛେ। କେନ୍ତା କରବୁ? ହଁ, ହଁ। ଟିକେ ଆଗକେ ଦେଖ, ଆଗକେ ଦେଖ। ଆଗକେ ଦେଖଲେ ଶୁନବେ। ହାୟ ରେ ବାବୁ, ହାୟ। ଆରେ ମା ଗୋ ମୋର୍ ଦୁଃଖ ନାଶିନୀ ମା। ଆଗୋ ମାମୁଁ, ଆରେ ମା ଗୋ ମୋର୍ ସିଂହ ବାହିନୀ ମା। ବିପଦେ ଆପଦେ ତୁଇ ସାହା, ଏ ମୋର୍ ମା, ଏ ମୋର୍ ମା ଗୋ। ଡାକୁଛେଁ ମୁଇଁ, ନାଇଁ ଶୁନୁଛୁ କାଁ? ଆଗୋ ମାମୁଁ, ହେ ମୋର୍ ମା, ହେ ମୋର୍ ମା ଗୋ। ଡାକୁଛେଁ ମୁଇଁ, ନାଇଁ ଶୁନୁଛୁ କାଁ? ତ ମାମୁଁ ଗୋ, ମା ଗୋ ମୋର୍ ଦୁଃଖ ନାଶିନୀ ମା। ମା ଗୋ ମୋର୍ ସିଂହ ବାହିନୀ ମା। ମା ଗୋ ମୋର୍ ସିଂହ ବାହିନୀ ମା। ବିପଦେ ଆପଦେ ହେବୁ ସାହା, ଏ ମୋର୍ ମା, ଏ ମୋର୍ ମା, ଏ ମୋର୍ ମା ଗୋ। ହେଥିର୍ ଲାଗି ଭଗବାନ ନାଇଁ ଶୁନୁଛନ୍। ତମେ ରେତୁ ଥିସ ଯେ ରେତୁ ଥିସ ନ। ଆଗୋ ମାମୁଁ, ଆରେ ମା ଗୋ ମୋର୍ ଦୁଃଖ ନାଶିନୀ ମା। ଏ ମା ଗୋ ମୋର୍ ସିଂହ ବାହିନୀ ମା। ଓଗୋ ମାମୁଁ, କାହେଁ ଯେ ଜାନିଛ? ଦେବଙ୍କୁ ରଖିଲୁ ମାଗୋ, ଭକ୍ଷିଲୁ ଅସୁର। ରକ୍ଷଣୀ ଭକ୍ଷଣୀ ବୋଲି ତେଣୁ ନାମ ତୋହର। ଦେବଙ୍କୁ ରଖିଲୁ ମାଗୋ, ଭକ୍ଷିଲୁ ଅସୁର। ରକ୍ଷଣୀ ଭକ୍ଷଣୀ ବୋଲି ତେଣୁ ନାମ ତୋହର। ରାମ ବୋଲେ ମୁଇଁ ତୋର ଦୁଃଖୀ ଛୁଆ, ହେ ମୋର୍ ମା, ହେ ମୋର୍ ମା, ହେ ମୋର୍ ମା, ହେ ମୋର୍ ମା ଗୋ। କାଁ ହଉଛ ଗୋ? ମତେ ଆଖି ମାରି ଦଉଛ ଯେ। ଆଗୋ ମାମୁଁ, ଡାକୁଛେଁ ମୁଇଁ, ନାଇଁ ଶୁନୁଛୁ କାଁ? ହେ ମୋର୍ ମା, ହେ ମୋର୍ ମା, ହେ ମୋର୍ ମା ଗୋ। ଡାକୁଛେଁ ମୁଇଁ, ନାଇଁ ଶୁନୁଛୁ କାଁ? ମୋର୍ ଶେଷ ଦାଦା କେନ୍ତା ହସୁଛନ୍ ବୋଲୁଛେଁ ଯେ ମାମୁଁ ଗୋ। କାଁ ବଏଲ ବୋଲୁଛେଁ? ସାର୍, ନମସ୍କାର। ଆପଣଙ୍କର ମେଛାକୁ ମାନବାକେ ପଡ଼ବା କିରେ? ତ ମାମୁଁ ଗୋ, ପିଲା ଗୋ, ଶୁନୁଛନ୍ କିନି ଭଗବାନ ବୋଲୁଛେଁ। ହଁ, ହଁ, ଯେ ମାମୁଁ ଗୋ। ହେନ୍ତା କେଁ? ଶାରଳା ଗର୍ତ୍ତିଆ ଆଗେ ଆସିକରି ଗୋ ମାମୁଁ, ଆମର କଳାର ସମ୍ମାନ ରକ୍ଷା କରିଛନ୍। ଆମକେ କିଛି କିଛି ଭାରତୀୟ ମୁଦ୍ରା ଦେଇଛନ୍ ଗୋ ମାମୁଁ, ଆର୍ ଆମର କଳାର ସମ୍ମାନ ରକ୍ଷା କରିଛନ୍। ସେ ଆଜ୍ଞା ଯେନେ ବି ଥାଉନ୍, ଭଲସେ ଥାଉନ୍, ଆର୍ ତାଙ୍କୁ ମା ଭୁଆସେନ ଦେବୀ ଘଣ୍ଟ ଘୋଡ଼େ ରଖିଥାନ୍ତୁ, ସେ ମା ଅଭୟା ଖପ୍ପ ଘୋଡ଼େ ରଖିଥାନ୍ତୁ ଆନନ୍ଦେ କେବା। ହରି ବୋଲ। ଆଉର୍ ବାରେ ଗୋ ମାମୁଁ। ହରି ବୋଲ। ଯେ ପିଲା ଗୋ, ଇ ଶୁନୁଛନ୍ କି ନି ବୋଲୁଛେ? ଏ ମା, ଗ୍ୟାରେଣ୍ଟି ହେବା। ନାଇଁ ବୋଲୁଛନ୍। ତୋର ଖାତା ନି ହେବାର ତେ। କେତି ଲାଗି ନାଇଁ ବୋଲୁଛନ୍? ଖାତା ଯଦି ନାଇଁ ଥିଲା ବୋଲେ ମୁଇଁ ସୋର ପାଏସି ପୁତା। ହେନ୍ତା କାଏଁ? ହଏ। ପିଲା ଗୋ, ଯାହା ହେଲାନ ହେଲାନ, ଏନ୍ତା ଡାକି ଡାକି ସକାଲ ପାଇଗଲେ ବି ଭଗବାନ ନାଇଁ ଶୁନନ। ଆର୍ ମୁଇଁ ଘରକେ ଯାଉଛେଁ ନ। ହଁ, ହଁ। ହେନ୍ତା କାଏଁ? ଭଲସେ ଥିବ, ଇଆଡ଼େ ସିଆଡ଼େ ନାଇଁ ହେବ। ଆଗୋ, ତମର କୁଲେ ଟିକେ ବଏମି କାଁ ଗୋ? ବଏସି ଟିକେ, ରହିଥ। କିଛି ନାଇଁ କର। ପୁତା। କାଁ ବୋଲୁଛ? ମିନି। କେନ୍ କହୁଛ? ମୁଇଁ କହୁଛେ ପୁତା। ତତେ ଲାଜ ନାଇଁ ଲାଗେ ରେ? ପୁତା, ବନିତା। କେନ୍ କହୁଛ ବୋଲୁଛେ? ତ ଦିଦି କହୁଛେ ପୁତା। ହବ କେନୁ କହୁଛ? ପୁତା, ଝିକି ଡୁଙ୍ଗରିରୁ ପୁତା। ଝିକି ଡୁଙ୍ଗରିରୁ? ହଏ। କାଁ ବୋଲୁଛ ଯେ? ଟିକେ ଆଇବୁ କାଁ ପୁତା? ଯେ ମାମୁଁ ଗୋ, କାଣା କହବ ଯେ କେନୁ କହ ନାଇଁ ଯେ। ବାବୁ ଗୁଟେ ଡାକୁଥିଲା ପୁତା। ନାଇଁ ଗୋ, ମତେ ବାବୁ ତ ଇନେ ଡାକିକରି ବସେଇଛନ୍। ନା ଗୋ ବାବୁ। ହେତେ ହେ ବାବୁ ବୋଲୁଛୁ ପୁତା। କେନ୍ ବାବୁକେ ବୋଲୁଛ? ଘରେ ଭିତରକେ ଆ ପୁତା, ବାବୁ ଗୁଟେ ଆଇଛେ ପୁତା। ଇସଲାଉଛନ୍ ମାନେ, ନାଇଁ ବୋଲୁଛନ୍, ନାଇଁ ଯା ବୋଲୁଛନ୍, ତତେ ନାଇଁ ହେଲା କଥା କହେବା। ଯେ ମାମୁଁ ଗୋ, କାଁ ବୋଲୁଛ ବୋଲୁଛେ? ମୋର ଧନ। ହଁ, ହଁ। ମୋର ସୁନା। ହେଲା ଗୋ ମୋର ପେଡ଼ା। ଏ, ପେଡ଼ା ନାଇଁ ବୋଲବୁ। କାଁ ବୋଲୁଛ ବୋଲୁଛେ? ଆଇସ୍କ୍ରିମ ବାଲା ପୁତା, ଆଇସ୍କ୍ରିମ ବାଲା ପୁତା, ଘରକେ ପଲେଇ ଆ ପୁତା, ଗିଲି ଦେ ଟପକଲା ପୁତା। ହେନୁ କହ। ନାଇଁ, ଇନକେ ଆ। ହେଲା। ନାଇଁ ହେବା। ହେଲା। ହେଲେ ଜାନବା। ହବ କାଁ ହେଲା, ମତେ ଏତେ ଅମା ଝୁଲା କରସ ବୋଲୁଛେ? ର, ହେଲେ ର, ଯେନ୍ ହିସାବେ ଆସ, ଟେକେଇ କରି ଯାଉଛେ ବୁଆ। ସତେ ନାଇଁ? ମରି ଯିବା ବୁଆ, ବେପାର ଏନ୍ତା କରୁଛୁ କାଁ କରୁଛୁ? ଯେ କାଁ ବୋଲୁଛ? ଆରେ। ହଁ, ହଁ। ଯିବାଟା ଯିବୁ। ହଁ, ହଁ। ଯେ ମନ୍ଦିରର ମୁହେଁ ଅଛୁ ଆରୁ ଭିତରକେ କେତେବେଲେ ପ୍ରବେଶ କରି? ଦେଖୁଛ? ହଗୋ ମାମୁଁ, କାଁ ହେଲା ମତେ ଡାକଲ ବୋଲୁଛେ? ତତେ? ହଏ, ହଏ। ଯିବାଟା ଯିବୁ ପୁତା। ହଁ, ହଁ। ତନି କହି ହୋ ଜାନୁଛୁ। ହଁ। ଯେ ତୋର ତମେ କାଣା ବୋଲୁଛ ଯେ ମୁଇଁ ବୁଝି ନାଇଁ ପାରବାର ପହେଲା। ନି ବୁଝବା? ହଏ, ହଏ। ତୋର ନାଁ କହ ଗୋ। ମୋର୍ ନାଁ କହ ବୋଲୁଛ? ହଏ, ବଇନି। ହେନ୍ତା ବୋଇଲେ ଗୋ ମାମୁଁ, କେତେବେଲୁ ମୁଇଁ ତମକେ ବୁଝେଇ କରି କହିଦେତି। ଯେ ମାମୁଁ ଗୋ, ତମେ ଇନେ କିଏ ବୋଲୁଛ ଯେ ତମକେ ମୋର୍ ନାଁ ଗାଁ କହେମି? ନି ଜାନବାର ଦେ। ନି ଜାନୁଛେ। କଲର କେତେ, କଲର କେତେ, କଲର କେତେ? ନାଇଁ, ତମର କଲର ବନେ ଅଛେ ଯେ। କାମ ଯେ ମୋର୍ ନାଁ ଗାଁ କହେମି କାଏଁ? କେ ଦେଖୁଛେ କଲର କେତେ? ନାଇଁ, କଲର ତମର ବନେ ଅଛେ। ଯେ ମାମୁଁ ଗୋ, ହେନ୍ତା ହେଲେ ମନ ଧ୍ୟାନ ଦେଇକରି ଶୁଣୁଥ। ମୁଇଁ ବୁଝାଇ କରି କହି ଦଉଛେ। ଜାନି ଜାନି ନା ପଚାର, ଆଗୋ ମାମୁଁ, ହୋ ଗୋ ମୋର ମାମୁଁ ଗୋ ମୋର। ମାମୁଁ ଦେଉଛେ କହି, ମାମୁଁ ଶୁଣୁଥ ଗୋ, ଶୁଣୁଥ ଗୋ। ନାଁର ସାଙ୍ଗେ ନମ୍ବର ଦେମି କହି। ଆଗୋ ମାମୁଁ, ମାମୁଁ ଶୁଣୁଥ ଗୋ, ଶୁଣୁଥ ଗୋ। କିଏ କହେ ଗଲାର ମାଲି। ତ ଯିମା ଗୋ, କାହିଁ ଯେ ଜାନିଛ, ଜାନି ଜାନି ନା ପଚାର। ହଏ ଗୋ ମୋର ମାମୁଁ ଗୋ ମୋର। ଜାନି ଜାନି ନା ପଚାର, ହଏ ଗୋ ମୋର ମାମୁଁ ଗୋ ମୋର। ମାମୁଁ ଦେଉଛେ କହି। ଆଗୋ ମାମୁଁ, କାହିଁ ଯେ ଜାନିଛ, ମାମୁଁ ଶୁଣୁଥ ଗୋ, ଶୁଣୁଥ ଗୋ। ଦେଲ ପର୍ଚା ତୁମେ। ତୁମରଟା ଶୁଣଲେ ନାଇଁ ହେବା। ଯେ କାହେଁ ଯେ ଜାଣିଛ? ଲାୟନ ନାମ ମୋହର, ରକ୍ସା ଗ୍ରାମରେ ଘର। ଥାନା ଅଟେ ମନମୁଣ୍ଡା, ଜିଲ୍ଲା ବୌଦ୍ଧ ସହର। ଲାୟନ ନାମ ମୋହର, ରକ୍ସା ଗ୍ରାମରେ ଘର। ପୋଷ୍ଟ ଅଫିସ ରକ୍ସା ଗହ୍ୟା, ଜିଲ୍ଲା ବୌଦ୍ଧ ସହର। କୋଟ କୋଟ କରି କହିଦେଲେ ଖୋଲେ, କୋଟ କୋଟ କରି କହିଦେଲେ ଖୋଲେ, ମାମୁଁ ଆଇବ ଗୋ ବୋଲେ। ଆଗୋ ମାମୁଁ, ଥରେ ହେଲେ ବୁଲି ଆବ ଆମର ଗାଁକେ। ଥରେ ନା? ହଏ। ଡେଲି ଯାଉଛ। ଡେଲି ଆଉଛ। ହେଥିର୍ ଲାଗି ମୁଇଁ ନାଇଁ ଜାନି ପାରୁଛେ। ହଁ, ହଁ। ନଡ଼ିଆ ତେଲ୍ ଟିକେ ଦିଅ ବୋଲୁଛ। ହଁ, ହଁ, ହଁ। ମାମୁଁ ଶୁଣୁଥ ଗୋ, ଶୁଣୁଥ ଗୋ। କିଏ କହେ ଗଲାର। ମାମୁଁ ଶୁଣୁଥ ଗୋ, ଶୁଣୁଥ ଗୋ। ଦାସ ମତେ ମଲେନି ଆଗେ। ଜିନିଷ ଭିତରେ ନୁ କୁମାରୀ, ଜିନିଷ ଭିତରେ ନୁ। ଜିନିଷ ଭିତରେ ନୁ କୁମାରୀ, ଜିନିଷ ଭିତରେ ନୁ। ହଏ ଗୋ। ଏନ୍ତା ଲୋକ ବୁଲଉଛେ, ମାନେ ଗୋ, କାରବାରୀ କରିଛୁ। ଖଲେ ପାଲେ ପଲେ ତୁ। ଖଲେ ପାଲେ ପଲେ ତୁ। ହଏ ଗୋ। ତାଇ ଲଗା ଦେଲେ ମୁଠେ ନୁ। କାଁ ବଏଲ? ତାଇ ଲଗା ଦେଲେ ମୁଠେ ନୁ। ସପୁର ସପୁର କଟି। ଟୁଟେ ପକେଇ ଦେଲେ, ଟୁଟେ ପକେଇ ଦେଲେ, ଟୁଟେ ପକେଇ ଦେଲେ, ହଏ ଗୋ ମାଡ଼ି। କଲେ କଲେ କରି ଯିବା ସନ୍। ହାୟ ଲାଗବା। ତତେ ବେମାର ହେବା। ଭିତରକେ ଢୁକ୍, ଢୁକି ଯା ଭିତରକେ। ଯେ ମାମୁଁ ଗୋ, ଯେ ହେଲା କି ନି ବୋଲୁଛେ? ମନକେ ନାଇଁ ଗଲା। ହେନ୍ତା ନାଇଁ। ଯେ ମାମୁଁ ଗୋ, ପିଲା ଗୋ, କେନ୍ତା କଲେ ହେବା ବୋଲୁଛେ? କେନ୍ତା କଲେ ହେବା? ଇନରଟା। ମା, ତୁମେ ଇନରଟା ହେଲେ ଯାଇ ମତେ ଛାଡ଼ବ। ନାହେଲେ ନାଇଁ ହୁଏ। ହଁ, ହଁ। ଓହେ ଗୋ, ଗୋପପୁର ଚାଲି ଆସେ, ମୁଇଁ ବାଣୀ ମଲମଲି ରେ ମୁଇଁ। ଗୋପର ବାଲି, ମୁଇଁ ନାଚେ ଉଧୁଲି, ମୁଇଁ ବାଣୀ ମଲମଲି। ଆଗୋ ମାମୁଁ, ହୋଏ ଗୋ, ଗୋପପୁର ଚାଲି ଆସେ, ମୁଇଁ ବାଣୀ ମଲମଲି ଗୋ, ମୁଇଁ ବଡ଼ା ରସାଲି, ମୁଇଁ ବାଣୀ ମଲମଲି। ଆଗୋ ମାମୁଁ, ଦେଖି ରସିଆ ଯିବେ ଝାଉଁଲି, ନାଇଁ ପାରନ୍ ଭୁଲି। ଆଗୋ ମାମୁଁ, କେନ୍ତା କରମି ବୋଲୁଛେ? ଆହା। ଓଏ ଗୋ, ଗୋପପୁର ଚାଲି ଆସେ, ମୁଇଁ ବାଣୀ ମଲମଲି ରେ, ମୁଇଁ ଗୋପର ବାଲି, ମୁଇଁ ବଡ଼ା ମଲମଲି, ମୁଇଁ ବାଣୀ ରସାଲି। ଓଏ ଗୋପପୁର ଆର୍ ଗୋପପୁର ଚାଲି ଆସେ, ମୁଇଁ ବାଣୀ ମଲମଲି ରେ, ମୁଇଁ ଗୋପର ବାଲି, ମୁଇଁ ନାଚେ ଉଧୁଲି। ଦେଖି ରସିଆ ଯିବେ ଝାଉଁଲି, ନାଇଁ ପାର ଭୁଲି। ଦେଖୁଛେ ଗୋ ମୁଇଁ ମରି ଗଜରା, ମୁଇଁ ତୋର ଚେହେରା। ଦେଖେ ରସିଆ ଜୁଆ ପହରା, ଜୁଆ ପହରା। ମୁଇଁ ଦେଖୁଛେ ଗୋ ମୁଇଁ ମରି ଗଜରା, ମୁଇଁ ତୋର ଚେହେରା। ଦେଖେ ରସିଆ ଜୁଆ ପହରା, ଜୁଆ ପହରା। ହେ ଗୋପପୁର। ଗୋପପୁର ଚାଲି ଆସେ ମୁଇଁ ବାଣୀ ମୋର ମଲିରେ, ଗୋପର ବାଣୀ ନାଚେ ଉଠଲେ, ଗୋପର ବାଣୀ ନାଚେ ଉଠଲେ। ହେଇ ଜଗ ଢୁଲିଆ ଦେ ତମେ। ହେଁ? ମୋର୍ ମନକେ ଯାଉଛେ ବୋଲୁଛେ।